ଦୋରି ଯାତ୍ରାର ଗୋଟେ ମୁଖ୍ୟ ଆକର୍ଷଣ ହଉଛେ ଆମର କୁମକୁମ ପୂଜା, ଯେନ୍ଥି ଲାଗି କି ଆମେ ବହୁତ ୱେଟ୍ କରିକିନା ଥିସୁଁ, କାରଣ କି ଏଟା ଆମର ହଜବେଣ୍ଡଙ୍କର ଲମ୍ବା ଆୟୁ ଲାଗି, ଆଉ କୁଆଁରୀ କନ୍ୟା ମାନେ ବି କରସନ୍, ଯେନ୍ଟା ତାଙ୍କର ହଜବେଣ୍ଡ ବହୁତ ଭଲ୍ ହଜବେଣ୍ଡ ପାଇବାର୍ ଲାଗି। ଆଉ ଏଥିରେ ଆମେ ଶ୍ରୀୟନ୍ତ୍ରମରେ କୁମକୁମ ଅର୍ଚ୍ଚନା କରସୁଁ, ଯେନ୍ଟା କି ଲଲିତା ଦେବୀଙ୍କର 1000ଟା ନାମ, ସହସ୍ର ନାମ କରିକିନା ଆମେ କୁମକୁମ ପୂଜା କରସୁଁ। ଆଉ ଇଟା ବହୁତ ବି ମାନେ, ବହୁତ ଲେଡିଜ୍ ମାନେ ପ୍ରାୟ ଆମର ସବୁ କମ୍ୟୁନିଟିର ସମସ୍ତେ ଏନେ ଆଟେଣ୍ଡ କରସନ୍ ଆଉ ବହୁତ ବଢ଼ିଆ ଲାଗ୍ସି। ଆଉ ତାର୍ ପରେ ଆମେ ମାନେ କୁମକୁମର ଖେଳ ବି ହେସି, ଯେନ୍ଟା କି ସମସ୍ତେ ଲେଡିଜ୍ ମାନେ ତାଙ୍କୁ ସମସ୍ତଙ୍କୁ ଲଗାଲୁଗି କରସନ୍ ଆଉ ବହୁତ ବଢ଼ିଆ ଲାଗ୍ସି। Thank you. ଆମେ ଏଇଟା ତେଲୁଗୁ ସମ୍ପ୍ରଦାୟର ଲେଡିଜ୍ ମାନେ ଏକଜୁଟ ହେଇ, ଲେଡିଜ୍ ମାନେ, ଝିଅମାନେ ବି ଭଲ ପାଇବାର୍ ଲାଗି କୁମକୁମ ପୂଜାଟେ କରସନ୍। ଆଉ ନିଜେ ଲେଡିଜ୍ ମାନେ ବି ନିଜର ହଜବେଣ୍ଡ ଲାଗି ଦୀର୍ଘ ଆୟୁଷ ଲାଗି ପୂଜା କରସନ୍। ନିଜର ଫ୍ୟାମିଲି, ନିଜର ପିଲା ଛୁଆଙ୍କ ଦୀର୍ଘ ଆୟୁଷ ଲାଗି ଏ ପୂଜାଟା କରାହେସି।